କାଁ ହେଲା ଯେ ମୁହୁଁକେ ଫୁଲେଇ କରି ବସିଛୁ ରେ? ତମର ଯାତ୍ରା ଦେଖା ସରଲା? ଇ ବୁଆ, ତୁଇ କେନ୍ଥି କରି ଜାନଲୁ ମୁଇଁ ଯାତ୍ରା ଦେଖି ଯାଇଛେଁ ବୋଲି? ତମେ ଯାଇଛ କି ନି ଯାଇଛ, ବାବୁକେ ଶୁଆଲା ବେଲେ ଟିକେ ଆଁଖ୍ ଲାଗିଗଲା, ଆର୍ ମୁଇଁ ଗୁଟେ ସପନଟେ ଦେଖଲି। ଇ ଦିନ ବେଲିଆ ବି ତୁଇ ସପନ ଦେଖୁଛୁ? ହଁ, ତମେ ଗୁଟେ ଟୁକେଲକେ ଧରି କରି ଯାତ୍ରା ଥି ବୁଲୁଛ, ଆରୁ ସେ ଅଲାଜୁକିଆନ୍ ତମର ପାସ୍କେ ପାସ୍କେ ଆସୁଛେ। ମୋର୍ ସପନ ଥି ଯଦି ତମେ ଏତ୍କି ଦୂରକେ ଯାଉଛ, ତମର ସପନ ଥି କେତେ ଦୂରକେ ନି ଯାଉଥିବ? ଆଚ୍ଛା କହ ତ, ସେ ଯେନ୍ ଟୁକେଲଟା ମୋର୍ ସାଙ୍ଗେ ଥିଲା, ତାହାକେ ଚିହ୍ନିଛୁ? ହେଟା ପରେ ଭୁଲ୍ ହେଇଗଲା। ଶୁଇଲା ବେଲକେ ପାୱାର ଚଷମା ନି ପିନ୍ଧି ବୋଲି ସେ କାଲ୍ ମୁହିଁକେ ଚିହ୍ନି ନି ପାରଲି। ହଉ ଛାଡ଼୍, ଦେଖ ତ, ଯାତ୍ରାନୁ ତାର୍ ଲାଗି ମିଠା, ଖଜା, କେତେ କାଣା ଆନିଛେଁ ଖାଏବା ବୋଲିକରି। ଇହାଦେ କା ତ ଖାଇକରି ଶୁଇଛେ। ଉଠା, ବାବୁକେ ଉଠା, ଇ ସବୁ ଦେଖଲେ ବାବୁ ଉସତ୍ ହେବା। ହଁ ବୁଆ ଥୋ, କବାର ବୁତା ଅଛେ, ଉଠଲେ ଅଥା କରବା। ଏ ମୋର୍ ସୁନ୍ଦରୀ ସଜନୀ।